ନାଇଁ ମିଲବା ମନରେଗାର ପାରିଶ୍ରମିକ ଟଙ୍କା। ପଞ୍ଚାୟତ, ବ୍ଲକ ଅଫିସ ଧାଇଁ ଧାଇଁ ହଇରାଣ ଲୁକେ। ବାର ବାର ଗୁହାରି ଉତାରୁ ନାଇଁ ଶୁନବା ଅଧିକାରୀ। ବାହାର ରାଜ୍‌କେ ଯାଉଛନ୍ ହଜାର ହଜାର ଦାଦନ ଶ୍ରମିକ। କେଭେ ଚେତବା ବଲାଙ୍ଗୀର ଜିଲ୍ଲା ପ୍ରଶାସନ? ସରକାର ଶ୍ରମିକମାନକେ ନିଜ ନିଜର ଅଞ୍ଚଲନେ ମହାତ୍ମା ଗାନ୍ଧୀ କର୍ମ ନିଯୁକ୍ତି ଯୋଜନା ମାଧ୍ୟମନେ 300 ଦିନର ମାଟି କାମ ଯୁଗେଇ ଦେବାର ଲାଗି ଯୋଜନା କରିଛନ୍। ହେଲେ କାମ ସମ୍ପୂର୍ଣ୍ଣ ହେବାର ବହୁତ ଦିନ ଉତାରୁ ବି ଶ୍ରମିକମାନେ ପାରିଶ୍ରମିକ ନାଇଁ ପାଏବା। ପାଟନାଗଡ଼ ବ୍ଲକ ସୋଲବନ୍ଦ ଗାଁର ବହୁ ଶ୍ରମିକ ମହାତ୍ମା ଗାନ୍ଧୀ କର୍ମ ନିଯୁକ୍ତି ଯୋଜନାନେ ଗୁଟେ ବନ୍ଧନେ ମାଟି କାମ କରିଥିଲେ। ହେଲେ ନିଜର ପାରିଶ୍ରମିକ ପାଏବାର ଲାଗି ବାର ବାର ଅଭିଯୋଗ କରିଥିଲେ ବି କେନ୍ସି ସୁଫଲ ନାଇଁ ମିଲବା। ଆମେ 40 ଲୋକ୍ କାମ୍ କରୁଥିଲୁ ଯେ ଇନ ପଏସା ପତର୍ ମାଏଟ୍ ବୁହାଇଛୁ, ପଏସା ବି ନି ପଡ଼ବାର୍ ଆର୍ ପକେଇଦେଲିନ ବୋଲିକରି ବି କହୁଛେ ଯେ ସାଁକାର୍ ମାନେ ଆମକେ ଏତେ ମାଗି ଯାଚି ହଉଛନ୍ ଯେ କେନ୍ତା କରି ଆମେ, ସରକାର୍ ତ ମାଏଟ୍ ବୁହଉଛେ, କେନ୍ତା କରି ଚଲି ପାରମୁ, ପଏସା ନି ପଡ଼ବାର୍। କହେଲୁ ଯେ ସେ ତାକେ ବଏଲା, ମୁଇଁ ସବୁ ପକେଇଦେଲିନ ଆର୍ ତମର୍ ପଏସା ଆର୍ ବାକି ନିନ ବୋଲିକରି କହେଲା। ଇଟା ସେ ସଞ୍ଜୀବ ସାହୁ, ଜେଆର୍ଏସ୍ ବାଲା। ଆମେ 20,000 ପାଏମୁ ଦୁଇ ବାପର୍ଟା। ପଏସା କୁଡ଼ି ମୁଟେ ନି ପାଏବାର୍। ହଏ, ଆଉ କହେଲି ଯେ ସେ ଗ୍ୟାରେଜ୍ ବାଲାକେ ପକେଇଦେଲିନ, ତମେ ଏନ୍ତା ଏନ୍ତା କର ବୋଲି, କାର୍ଡ଼ ମାନେ ଚେକ୍ କର ବୋଲି, ଚେକ୍ କଲି ଯେ ନି ପାଏବାର୍। ହେନ୍ତା ସାଁକାର୍ ମାନଙ୍କର୍ନ ଉଧାର ବାଡ଼ ଆନଲୁ, ତେହେରୁ ଫେନ୍ ଦୁସରା ସାଁକାର୍ ମାନଙ୍କର୍ନ ଭୁତି ଦୁଗ୍ ଆନିକରି ଚଲୁଛୁଁ, ଯାର୍ ଯେ ବରଗିବା ବଲେ। ଶ୍ରମିକମାନଙ୍କର ଅଭିଯୋଗ ହେଉଛେ, ସୋଲବନ୍ଦ ଗାଁନେ ଥିବା ବନ୍ଧନେ ଗୁଟେ ମାସ ଧରି ମାଟି କାମ କରିଥିଲେ। ନିୟମ ହିସାରେ କାମ କରବାର 15 ଦିନ ଭିତରେ ପାରିଶ୍ରମିକ ପାଇବାର ବ୍ୟବସ୍ଥା ରହିଥିଲେ ବି ଗଲା ଗୁଟେ ବଛର ହେଇଗଲାନ, ନିଜର ପାଉଣା ନାଇଁ ମିଲବା। ପଞ୍ଚାୟତନୁ ମୂଲ କରି ଗ୍ରାମ ସାଥୀ ଆରୁ ବ୍ଲକ ଅଫିସ ଧାଇଁ ଧାଇଁ କରି ହଇରାଣ ହେଉଛନ୍। ସରକାରୀ ବାବୁ ଆଜି ମିଲବା, କାଲି ମିଲବା ବୋଲି କହିକରି ଖାଲି ପ୍ରତିଶ୍ରୁତି ଦେଇ ଚାଲିଛନ୍। ଆସବାର ଦିନେ ନିଜର ପାରିଶ୍ରମିକ ନାଇଁ ମିଲଲେ ପାଟନାଗଡ଼ ବ୍ଲକ ଘେରାଉ କରବେ ବୋଲି ଚେତାବନୀ ଦେଇଛନ୍। ଅଲଗା ଆଡ଼େ ଘଟଣା ବାବଦନେ ଗାଁ ସାଥୀଙ୍କେ ପଚରାବାନୁ ସେ ସଠିକ ଉତ୍ତର ନାଇଁ ଦେଇ। ହଁ, ଆମେ ନ ମାଏଟ୍ ବୁହିଛୁଁ, ଆମେ ଦି ଜଣ ବୁହିଛୁଁ, ଛୁଆ ପିଲା ଧରିକନା। ଆମେ ଟଙ୍କା 10,000 ପାଏମୁ ଦେଲି। ହେଲା ପଏସା ନି ପଡ଼ବାର୍ ଆମର୍ ଥି। ପଏସା ପକେଇଦେଲିନ ବୋଲଛେ ସେ, ପଏସା ନି କେଭେ ନି ପଡ଼ବାର୍। କେନ୍ତା ଚଲୁଛ ତେନେ? ହେନ୍ତା ଉଧାର ଲାଗା କରିକରି ଚଲୁଛୁ, କୁଟୁମ୍ ପୋଷି ଆର୍ କେନ୍ତା କରବ? ଯେନ ଉଧାର ଲାଗା ନିକରି କୁଟୁମ୍ ଛୁଆ ପିଲା ନି ଚଲାଲେ ଚଲମୁ କେଁ? ଉଧାର ଲାଗା ନିକରି ଚଲୁଛୁ, ସାଁକାର୍ ମାନେ ମାଗି ହେଲେ କାଁ କରମୁ? ସେ ତ ପଏସା ପକେଇ ନି ପକେଇଦେବା। ହେନ୍ତା ଆମେ ଉଧାର କନା ହେଇ ଚଲୁଛୁ। ତୁମେ ଦାବି ଅଭିଯୋଗ କରିଥିଲ? ହଁ, ସେ ତାକେ ତ ଡାକିକରି ଦି ଥର ତିନି ମିଟିଂ କରି ବି କହେଲୁ ନା। ସେ ତ ପକେଇଦେଲି, ପକେଇଦେଲି ବୋଲଛେ, ଆର୍ ସେ ତ ବାରମ୍ବାର କହୁଛେ ନି ପକେଇ ଦଉଛେ। ଖାତା ଚେକ୍ କର ବୋଲଛେ, ଆମେ ଖାତା ଚେକ୍ କରୁଛୁଁ। ନି ପଡ଼ବାର୍ ଖାତା। ନି ପଡ଼ବାର୍ ଖାତାରେ। ଏଇଟା ତ ଆଜକୁ ପ୍ରାୟ 1 ବର୍ଷ ହେଇଗଲାନ, ଏଇ 40ରୁ 50 ଜଣ ଉର୍ଦ୍ଧ୍ୱ ଲୋକ୍ ଇନେ ସମସ୍ତେ ଜବ୍ କାର୍ଡଧାରୀ ମାନେ ସମସ୍ତେ ମାଏଟ୍ କାମ କରି କରି ଆସିଛନ୍। ଇହାଦେ ବର୍ତ୍ତମାନ ପତେ ଇମାନଙ୍କର ପଇସା ଇହାଦେ ପତେ ନି ପାଇବାର୍ ତାଲି ମାନେ। ତ ଇମାନେ ଟୋଟାଲ ଜିଆର୍ଏସ୍ କେ କହି କହି ଟୋଟାଲ ବିଭିନ୍ନ ବ୍ଲକ ଅଧିକାରୀମାନଙ୍କୁ ବି ଅଭିଯୋଗ କରି ସାରିଛନ୍। ତଥାପି ଏ ପର୍ଯ୍ୟନ୍ତ ଇମାନଙ୍କର ଯେନ୍ ପାରିଶ୍ରମିକ ଫଲାଫଲ ଏଇ ପର୍ଯ୍ୟନ୍ତ ନି ପାଇବାର୍ ତାଲି। ତ ଆଗାମୀ ଦିନକେ ଇ ବର୍ଷ ବଛର ଧରିକରି ଯଦି ଗରିବ ଲୋକମାନେ, ଖଟିଖିଆ ଲୋକମାନେ ଯଦି ପଇସା ନି ପାଇବେ, ତ ଇହାଦେ କେନ୍ତା କରି ଚଲବେ ମାନେ? ତଥାପି ଗୁଟେ ବଛର ଚଲି ସାରିଲେନ ଅଲରେଡ଼ି। ଇତା ଇ ମେହେର ମହାଜନ ମାନଙ୍କରନୁ ସମସ୍ତଙ୍କରୁ ଲାଗ ଉଧାର କରି କରି ପରିବାର ମାନଙ୍କୁ ପାଲନ ପୋଷଣ କରୁଛନ୍ ଇହାଦେ। ଆଗକେ ତ ଆମେ ଦେଖୁଁ ଇହାଦେ ଟିକେ, ତ ତାର୍ ଆଗକେ ଆମେ ତ ବ୍ଲକକେ ଘେରାଉ କରବାର୍ ମୁଡ଼େ ଅଛୁଁ, ସବୁ ଲେବର ମାନକୁ ନେଇକରି। ଏବେ ସୋଲବନ୍ଦ ଗାଁର ଶ୍ରମିକମାନଙ୍କର ପରିଶ୍ରମକେ ପାଟନାଗଡ଼ ବ୍ଲକ ଆରୁ ଜିଲ୍ଲା ପ୍ରଶାସନ କେତେ ଗୁରୁତ୍ୱ ଦେଉଛେ, ସେଟା ଦେଖବାର କଥା। ବଲାଙ୍ଗୀର ପାଟନାଗଡ଼ନୁ ସଦାଶିବ ସରାଫଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।